ମୋର୍ ନାଁ ଦେବରାଜ ଏ। ମୁଇଁ ବହୁତ ବରଷ ହେଲାନ, 10 ବରଷ ଖଣ୍ଡେ ହେଲାନ ମୁଇଁ ଚାଷ୍ କରୁଛେଁ। ଆର୍ ଖାସ୍ କରି ଆମର୍ ବରଗଡ଼ ଡିଷ୍ଟ୍ରିକ୍ଟରେ ଇତାର୍ ବହୁଲ ଭାବରେ ଦେଖାଯାଉଛେ। ଆର୍ ଇଟାକେ ନେଇକରି ଦିନେ ମୋର୍ ଦୁପଣ୍ଡ ସାଥୀମାନେ ଆମର୍ ଘରକେ ଆସ୍ଲେ, ଆର୍ ସେମାନେ କହେଲେ କି ଆମେ ଟିକେ ଡେମୋ ଦେମୁ, ଇ ତାମାନେ ଡୁପଣ୍ଡର ଗୁଟେ ଉଷୋ ନେଇକରି ପେକ୍ସାଲନ୍ ବୋଲିକରି। ଆର୍ ସେମାନେ କାଣା କଲେ, ମୋର୍ ଜମିନ୍କେ ତିନ୍ ଭାଗରେ ବିଭକ୍ତ କଲେ, ଆଉ ଗୁଟେରେ ତାକର୍ ଡେମୋ ଦେଲେ, ଗୁଟେରେ ମୁଇଁ ନିଜେ ମୋର୍ ନିଜର୍ ସେଲ୍ଫ ମୁଇଁ ମାରିଛେଁ, ଆଉ ଗୁଟେରେ କିଛି ମରା ନା ହୋଇ। ଦେଖାଗଲା ଯେତେବେଲେ ମାନେ ପେକ୍ସାଲନ୍ ଦେଲେ, ମୁଇଁ ଇହାଦେ ଅତି କମ୍ରେ ମୋଟା ବୋଲେ ଛଅ ବୁଲ୍ ହେଇଗଲାନ। ଅନ୍ୟ ଅନ୍ୟ ଔଷଧ ଅନ୍ୟ ଦୁକାନ୍ନୁ ମୁଇଁ ଆନିକରି ମାରିଛେଁ, ନିଜେ ଘିନିକରି ବୋଲେ ମାରିଛେଁ। ଆଉ ପେକ୍ସାଲନ୍ ଦେଲା ପରେ ମୁଇଁ ଦେଖଲି ଯେ, ଯେନ୍ ଦିନ ଦେଲୁ, ମୁଇଁ ବୋଲେ ମାରଲି ମୋର୍ ତୁ, ଆରୁ ପେକ୍ସାଲନ୍ ଗଲେ ସେମାନେ ମାରଲେ ଯେ, ଦେଖଲେ ଯେ ଦୁହି ତୁ ପୋକ୍ ମରଲେ, କିନ୍ତୁ ମୁଇଁ ଯେନ୍ଟୁ ମାରଲି ସେଟା 7 ଦିନ କି 8 ଦିନ କାମ ଦେଲା, କିନ୍ତୁ ପେକ୍ସାଲନ୍ଟା ଭଲ୍ କାମ ଦଉଛେ, ଗଛ୍ ଗଲେ ହୁଷ୍ଟ ପୁଷ୍ଟ ଦିଶୁଛେ। ଆଜି ମୋର୍ ହାରଭେଷ୍ଟ ଡେ ଏ। ପେକ୍ସାଲନ୍ ଯେନ୍ ଜମିରେ ମାରିଥିଲେ ସେ ଧାନ୍ ଇହାଦେ ଗଲେ ପୁରା ଭଲ୍ ଭାବେ ଅଛେ, ତାଲି ତାର୍ ଗ୍ରିନନେସ୍ ଅଛେ, ଠିଆ କରି ଅଛେ। ଆଉ ବାକି ମୁଇଁ ଯେନ୍ ଫାର୍ମର ପାର୍ଟିକେ UTC ଯେନ୍ କରାହେଇଥିଲା, ସେଟା ତାର୍ ମାନେ ତଲେ ପଡ଼ିଯାଇଛେ, ଆଉ ତ ଚକଡ଼ା ଗଲେ ଲାଗିଯାଇଛେ। ଆଉ ଇ ପେକ୍ସାଲନ୍ଟା ମୁଇଁ 60 ଦିନ ପରେ ମାରିଥିଲି, ତାର୍ ପରେ ତାମାନେ ଫର୍ଦର ନା ଲାଗ୍ବା ବୋଲିକରି ମୁଇଁ ତାମାନେ 20-22 ଦିନ ବାଦ୍ ମୁଇଁ ତାମାନେ ପାଇରାଡିନ୍ ବୋଲିକରି ଗୁଟେ ଔଷଧଟେ ଫେର୍ ମାରିଥିଲି। ଯାର୍ ଦ୍ୱାରା କି ଇହାଦେ ଗଲେ ମୋର୍ ଜମିନ୍ ତାମାନେ ପୁରା ଛାଡ଼ି କରି ସେ ଗଛଟା ଅଛେ ତାଲି, ଆଉ ବେଶୀ ପରିମାଣରେ ଧାନ୍ ହେବା ବୋଲି ମୋର୍ ପୁରା ଆଶା ଅଛେ। ଆଉ ଇ ଜିନିଷଟା ବହୁତ ବଢ଼ିଆ କାମ ଦଉଛେ, 20-22 ଦିନ କାମ ଦଉଛେ, ଯାର୍ ଦ୍ୱାରା କି ଚାଷୀମାନେ ତ ବହୁତ ଉପକୃତ ହେବେ, ଆର୍ ଇଟାକେ ମୁଇଁ ନେଇକରି ଅନ୍ୟ ଚାଷୀମାନଙ୍କୁ ବୋଲେ କହେମି। ଆଜ୍ ମୋର୍ ଧାନ୍ ହାରଭେଷ୍ଟ କରାହେଲା, ଆଉ ଇଟା ହଉଛେ ମୁଇଁ ଧାନ୍ କଲା ଚାଷ୍ କଲା ଧାନ୍ ଏ, ଆଉ ଇଟା ପେକ୍ସାଲନ୍ ମାରଲା ଧାନ୍ ଏ। ଆଉ ଦୁଇଟା 300 ସ୍କୋୟାର ମିଟର ନିଆ ହେଇଛେ, ଇଟା 180 ଆଇଛେ ଆର୍ ଇଟା 240 ହେଇଛେ, ଦୁଇଟିର ଭିତରେ 60ର ଡିଫରେନ୍ସ ହଉଛେ। 300 ସ୍କୋୟାର ଫୁଟ୍ରେ 60ର ଡିଫରେନ୍ସ ହଉଛେ ବେଲେ ଗୁଟେ ଏକର୍ରେ 5-6 ବସ୍ତା ତାମାନେ ଏତକା ପେକ୍ସାଲନ୍ ମାରଲାଟା ହଉଛେ। ଆଉ ମୁଇଁ 10-12 ଏକର୍ ଚାଷ୍ କରସି, ଯାର୍ ଦ୍ୱାରା କି 50-60 ବସ୍ତାର ବୋଲେ ଏତକା ହଉଛେ। ହେଥିର୍ ଲାଗି ଉଷୋଟା ବହୁତ ଇଟାର ତାମାନେ ସାଇନିଂ ଗଲେ ହଉଛେ ଧାନ୍ଟା। ଆର୍ ମୁଇଁ ଯେନ୍ ଚାଷ୍ କରିଛେଁ ଧାନ୍ ଟିକେ ସାଇନିଂ ଟିକେ କମ୍ ଅଛେ, ଆଉ ଇଟାର ଓଜନ ଗଲେ ବେଶୀ ପରିମାଣରେ ରହୁଛେ।